ଜୟ ଜଗନ୍ନାଥ ଫ୍ରେଣ୍ଡସ୍, ଯେନ୍ତା କି ମୁଇଁ ଲାଷ୍ଟ ଭିଡିଓରେ କହିଥିଲି, ଆମେ ବେଲୁର ମଠରୁ ଲଞ୍ଚ କରିକି ବାହାରିଛୁ ବୋଲିକିରି। ଭୋଗଟା ତ ବହୁତ ବଢିଆ ଥିଲା। ତାରପରେ ଆମେ ବାହାରଲୁ ଆମର୍ ନେକ୍ସଟ ଡେଷ୍ଟିନେସନ କେ। ଇନୁ ଦେଖୁନ୍, ଷ୍ଟ୍ରିଟ୍ ସାଇଡ୍ ରେ ଖାଲି ମାୟା ବସେଇଛନ୍ ସବୁଆଡେ। ଆମେ ବି ମାୟା ଟିକେ ନେଇଗଲୁ, ଯେନ୍ତା କି ଲୁଣ ମିର୍ଚା ଦେଇକି ଦେଇଥିଲା, ବହୁତ ଟେଷ୍ଟି ଲାଗୁଥିଲା। ଟିକେ ଆଇସ୍କ୍ରିମ ଖାଇ ଖାଇ ଆମେ ପହଞ୍ଚି ଗଲୁ ଗୁଟେ ଘାଟକେ। ଇ ଘାଟରୁ ଆମକୁ ଯିବାର ଅଛେ ଦକ୍ଷିଣେଶ୍ୱର। ଦକ୍ଷିଣେଶ୍ୱର ଯିବାର ଲାଗି ହେଲେ ଇନୁ ଆମେ ବୋଟ ରେ ଯିବାର କେ ପଡୁଛେ। ଇନ ଖାଲି ବୋଟ ସୁବିଧା ଅଛି, ଆଉ ସେଟା ଫିର ବହୁତ ଭିଡ। ଦେଖୁନ୍, ଇନୁ ଆମେ ନିଜ ନିଜ ଟିକେଟ ନେଇକି ଯେ ଯାର ସିଟ ରେ ବସି ପଡଲୁ। ଏବେ ଚାଲୁନ୍ ଯିମା ଦକ୍ଷିଣେଶ୍ୱର। ଇନୁ ଦକ୍ଷିଣେଶ୍ୱରରୁ ବେଲୁର ମଠ ହଉ କି ବେଲୁର ମଠରୁ ଦକ୍ଷିଣେଶ୍ୱର ହଉ, ଖାଲି ବୋଟ ସୁବିଧା ଅଛି। ଆର୍ ବୋଟ ସୁବିଧା ଭଲ ବି ଲାଗୁଛେ, କାଁ ବୋଇଲେ ଦୁହିଟା ଯାକ ଗଙ୍ଗା ନଦୀ କୂଳରେ ଅବସ୍ଥିତ। ଆର୍ ଗଙ୍ଗା ନଦୀଟା ଦୁହିନିକେ କନେକ୍ଟ କରୁଛେ, ତ ମସ୍ତ ସମସ୍ତେ ଯିବାର ଆସିବାର କରୁଛନ୍। ଆଉ ଭିଉ ଦେଖୁନ୍, ପାଖାପାଖି 3ରୁ 4 କିଲୋମିଟର ଆମକୁ ବୋଟିଂ କରବାର ପଡଲା। ଆଉ ଆମେ ଆସିକିରି ପହଞ୍ଚି ଗଲୁ ଏବେ ଦକ୍ଷିଣେଶ୍ୱରରେ। 40 ମିନିଟ ଲାଗଲା ଆମକୁ ବୋଟ ରେ ଆସବାର ଲାଗି। ଇନୁ ଆସିକିରି ଆମେ ପହଞ୍ଚିଲୁ ଆଉ ଯାଇକିରି ଇନ ଟିକେ କୋଲ୍ଡ ଡ୍ରିଙ୍କସ ପିଇଦେଲୁ, ହାଲିଆ ଲାଗି ଯାଇଥିଲା ନ, ଛୁଆମାନଙ୍କୁ ନେଇକିରି ଆସିକି ଯିବେ ନା ବହୁତ ହଇରାଣ। ଇନୁ ଟିକେ ଟିକେ ପିଇଦେଲୁ। ଆଉ ବୋଧେ ଆଜି ଇନ କିଛି ଗୁଟେ ପୂଜା ତାଙ୍କର ଚାଲିଛେ, ସେମାନଙ୍କର ବହୁତ ଭିଡ ଜମେଇଛନ୍। ସବୁ ଜାଗାରେ ମାଙ୍କର ଫଟୋ ରଖିକିରି ମାନେ ପୂଜା ପାଠ କରୁଛନ୍। ଆଉ ଯେ ଆଜି ଯେତେବେଲେ ଶନିବାର ଥିଲା, କାଣା ତ ଗୁଟେ ପୂଜା ସିଓର ଚାଲିଛେ। ମତେ ଲାଗଲା ହେନ୍ତା କିଛି ଗୁଟେ ଏମାନଙ୍କର ଆଜି ଗୁଟେ ପର୍ବ ଅଛି ଭଲିଆ। କିନ୍ତୁ ଆମେ ତ ନାଇଁ ଜାନି ସେ ବାବଦରେ, ଆମେ ଆଗକେ ବଢିଗଲୁ ଆଉ ଯାଇକିରି ମାଙ୍କର ବହୁତ ବଢିଆ ଦର୍ଶନ କଲୁ। ଇନ ଯେହେତୁ ଭିତରକେ ଫୋନ ଏଲାଉ ନାଇଁ ଥାଇ, ମୁଇଁ କିଛି ସେୟାର କରି ନାଇଁ ପାରବାର ଆପଣମାନଙ୍କ ସାଙ୍ଗେ। କିନ୍ତୁ ଆସୁନ୍, ଜାଗାଟା ବହୁତ ବଢିଆ ହେଇଛେ। ତାର ଭିଉ ଦେଖୁନ୍, ଦେଖିଲେ ମନ ପୁରା ଖୁସ ଲାଗି ଯାଉଛି ଆଉ ପୁରା ଶାନ୍ତି ବି ମିଲୁଛି। ତାରପରେ ଦେଖୁନ୍, ଏଟା ହଉଛି ମାଙ୍କର ଭୋଗ ମଣ୍ଡପ। ଆଉ ଆଗକେ ଇଟା ହଉଛି ଆମର ଗୁଟେ ଛୋଟିଆ ମାର୍କେଟ ଟେ, ଯେନୁ କି ମନ୍ଦିରର ସବୁ ସାମାନ ମିଲି ଯାଉଛେ ବହୁତ ବଢିଆ ସେ। ଆମେ ଇ ସବୁ ଏନ୍ଜୟ କରିକିରି ଆଉ ଗୁଟେ ଜାଗା ଆଡକେ ବାହାରି ଗଲୁ। ଦକ୍ଷିଣେଶ୍ୱର ବୁଲିକି ତ ବହୁତ ବଢିଆ ଲାଗଲା। ଆଉ ଆମେ କେନ୍ ଜାଗା ବୁଲଲୁ, ନେକ୍ସଟ ଆମେ କେନକେ ଗଲୁ, ଫିର ଗୁଟେ ଭିଡିଓ ଆନମି। ସେତେବେଲେ ତକ୍ ଇ ଭିଡିଓ କେ ଲାଇକ୍ କରିଦଉନ୍, ଚ୍ୟାନେଲ ରେ ନୂଆ ଥିଲେ ଫଲୋ କରିଦଉନ୍। ଜୟ ଜଗନ୍ନାଥ, ଜୟ ମା କାଳୀ।